ଜୁହାର, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇକରି ଥିବେ। ହଁ, ଥମ୍ବନେଲ୍ ଦେଖିକରି ତ ଆଇସଛ, ମୁଇଁ ଜାନିଛେଁ। ତ ପହେଲା ଘରର୍ କାମ୍ କବାର୍ ଟିକେ ବି ତ କରି ପକଉଁ, ତାର୍ ପରେ କଥା ନାଇଁ ହେମା କେଁ? ତ ସକାଲୁ କିନି ଥଣ୍ଡା ତ ବହୁତ ଲାଗୁଛେ, ତ ମୁଇଁ କାଣା କଲି, ଆଏଜ୍ କିନି ପୁରା ବେଲ୍ ଉଦବାର୍ ତକ୍ ଇଟାକେ ଜଗି କରି ବସିଥିଲି। ଭାଜି ଶାଗ୍ କେ ବୋ, କାଣା କେ ବୋଲି ଭାବୁଛ? ଭାଜି ଶାଗ୍ କେ କିନି ଜଗି କରି ବସିଥିଲି, ଭେଲ୍ କେନ୍ ଖାଇଦେବା ବୋଲିକରି ହେନ୍ତା ନାଇଁ ସେ। ଦେଖ, କୁକୁରା ମାନେ ଆସିକରି ଉପରେ ଯଦି ଚଢ଼ି ଯିବେ, ବସିଦେବେ, ଚିଚି କରିଦେବେ ବେଲେ କେନ୍ତା କରବ? ହେଥିର୍ ଲାଗି ବସିଥିଲି। ତ ଇଟା ଯେତେବେଲେ କିନି ଖରା ଟିକେ ଉଘ୍ରାଲା, ଇନ କିନି ଓସ୍ ପଡ଼ିଥିଲା, ବହୁତ ଥଣ୍ଡା ଲାଗୁଥିଲା। ତ ଭାଜି ଶାଗ୍ କେ ପହେଲା ମୁଇଁ କେରେଟ୍ରେ ବେଟି ଦେଇଥିଲି, ସବୁକେ ଯତନ କରି କରି ରଖିଦେମି, ଠିଆ କରି ରଖି ଦଉଛେଁ, ଯେନୁକେ ଖରାପ୍ ବି ନାଇଁ ହେବା, ନାଇଁ ଖରାପ୍ ନାଇଁ ହେଇଯିବା କେଁ। ତାର୍ ପରେ କିନି ଦୁଆର୍ କେ ବନ୍ଧାମି, ଆଏଜ୍ ମୁଇଁ ଦୁଆର୍ ବି ନାଇଁ ବନ୍ଧାବାର୍ ତାଲି। ତ ଆପଣମାନେ ଆମର୍ ଭିଡିଓକେ ଯଦି ଦେଖୁଛନ୍, କେନ୍ କେନ୍ ଜାଗାରୁ ଦେଖୁଛନ୍, କମେଣ୍ଟ ବି କରିଦେଇଥିବେ। ଆଉ ଯଦି ଆମର୍ ଭିଡିଓ ଆପଣମାନଙ୍କୁ ଭଲ୍ ଲାଗ୍ସି ତ ଲାଇକ୍ ଟେ ବି କରବାଟା ନାଇଁ ପାସରିବେ। ତ ପହେଲା କେରେଟ୍ କେ ନେଇକରି ରଖିଦେଲି, ତାପରେ ବଡ଼୍ କେରେଟ୍ ଗୁଟେ ଆନି କରିକିନି ଇନ ମୁଇଁ ଭରବାର୍ ଷ୍ଟାର୍ଟ କରିଦେଲି। ଦେଖୁଛ କିନି, ଯେନ୍ତା ମୁଇଁ ଘରକେ ଯାଇଛେଁ, କୁକୁରା ପଟେ ଇଆଡ଼େ ଠୁଣୁଂ ଠୁଣୁଂ ପଲେଇ ଆସିଥିଲା ନା କିନି, ହେଥିର୍ ଲାଗି ଏଖା ଇଟା କିନି ଜଗବାର୍ ଲାଗି ପଡ଼ଲା। ତ ଆପଣମାନେ କିନି ମତେ ପ୍ରାୟ ପଚରାସନ୍, ତମ ଘରେ ତୁନ୍ ଶାଗ୍ ବିକସନ୍ ଯେ ତମର୍ ଘରେ କମାସ କେଁ ବୋଲିକରି। ତ ଆମେ ଘରେ ନାଇଁ କମାହୁଁ, ଘରେ କମଉଥିଲେ ଆର୍ ମୁଇଁ କମେଇ ନାଇଁ ଯାଏତି ନା କେଁ, ମତେ କମେନ୍ଟା ନାଇଁ ବୋଲତେ, ଘୁଷୁରିଟା ଥୋଡ଼ି ବୋଲତେ, ହେନ୍ତା ଲାଗି ପରେ ଏବେ କିନି ଆମେ ଘରେ ନାଇଁ କରୁଁ, ସବୁ ସାମାନ କିନି ଘିନି ଆନସୁଁ, ଘିନି କରି ଫେର୍ ବିକସୁଁ। ତ ଯାହାର୍ନୁ ଘିନସୁଁ ତାହାର୍ ଥି ଫେର୍ ବିକସୁଁ, ହେନ୍ତା ବାଗି କଥା ଏ। ଆମର୍ କେନ ଖେତ୍ କି ଖଲା ଅଛି, ଡୁଲି କି ଭଟା ଅଛି ଯେ ଆମେ ଯାଇକରି ସେନ କମାମୁ? ଆର୍ କମଉଥିଲେ କିନି ମତେ ସବେ କମେନ୍ଟା, କମେନ୍ଟା, କମେନ୍ଟା ବୋଲତି। ଲେକିନ୍ ସବେ ମତେ କମେଣ୍ଟ, କମେଣ୍ଟ, କମେଣ୍ଟ ହି କରସନ୍, କମେନ୍, କମେନ୍, କମେନ୍ କେନ୍ ବି ନାଇଁ ବଲନ୍। ତ କମେଣ୍ଟରେ ମତେ କହେସନ୍ ଯେ କିନି ଘୁଷୁରିଟା କିଛି କାମ୍ ନାଇଁ କରେ, ଇଟାର୍ କେନ କାମ୍ ହେବା, ଇଟାର୍ ତ ଦିହଁ ବୁହିବାର୍ ଲାଗି ଲୋକ୍ ନାଇଁ ନା। ତ କାଏଁ କର୍ମି ଭାଇ, ମୋର୍ ମୁନୁଷ୍ ମତେ କବାର୍ ନାଇଁ କରି ପଠାଲେ, ମୁଇଁ କାଏଁ ଜବରଦସ୍ତି ଯାଇକରି ଲୋକର୍ ଘର୍ ଥି କୁଦେଲ୍ ଧରି କରି କୁଡ଼ମି କାଏଁ କହନୁ? ତ ହେଇ କଥାର୍ ଲାଗି କିନି କିଛି ଲୋକକେ ତମେ ଯଦି ବସିକରି ଖଉଛ ବେଲେ କିଛି ଲୋକକେ ଜଲନ୍ ହେବା, ତମେ ଯଦି କାମ୍ କରି କରି ଖଉଛ ବେଲେ ବି କିଛି ଲୋକକେ ଜଲନ୍ ହେବା, ତମେ ଘରେ ବସି ଥାଇ କରି ଯଦି ପଇସା କମଉଛ ବେଲେ ବି ଲୋକକେ ଜଲନ୍ ହେବା, ଆର୍ ତମେ ଯଦି ବାହାରକେ କମେଇ ନାଇଁ ଯିବାର୍, ପଇସା ନାଇଁ କମାବାର୍ ଆର୍ ବସି ବସି ଖଉଛ ବେଲେ ବି ଲୋକକେ ଜଲନ୍ ହେବା। ଲୋକ୍ କହେବେ ଯେ କିନି ଯଦି ଦୁଇ ପଇସା କାହାର୍ ଘର୍ ବାର ଦୁଆର୍କେ ଭୁତି ଯାଉଥିତା, ଦୁଇ ପଇସା କମଉଥିତା ବେଲେ କିନି ଆଏଜ୍ ଇ ଗୁଲଗୁଲାଟା ନାଇଁ ହେତା ବୋଲିକରି। ଆର୍ ଯଦି ତମେ ଘରେ ଥାଇ କରି ହଉ କି ଭୁତି ଯାଇକରି ହଉ, ବୁଆ ଗୋ, ଦୁଇ ପହର ତ ଭୁତି ଯାଉଛି, ହେଟାର୍ ଥି କାଁ ପଇସାର୍ କମି ଅଛେ କାଁ ବୋଲିକରି ଇ ଜିନିଷଟା ବି ତମକେ ଚିପକେଇ ଦେବେ। ତ ଲୋକର୍ କଥା କେ କାଏଁ ଯେ ଶୁନବ? ତମେ ମରିଗଲା ଦିନେ ବି ଦଶା ଘର୍ ଆସିକରି କିନି ଲୋକ୍ କହେବେ, ହଁ, ଖିରିରେ ନୁନ୍ ନାଇଁ ଲାଗିଥିଲା, ଚିନି ନାଇଁ ଲାଗିଥିଲା, ମାଂସ ନାଇଁ ହେଇଥିଲା, ଦାଏଲ୍ ହେଇଥିଲା। ତମେ ଯେତେବେଲେ ମରିଯିବ କିନି, ତମର୍ ଘର୍ ଥି କନ୍ଦନା ପଡ଼ିଥିବା, ସେତେବେଲେ ବି କିନି ପାଞ୍ଚ କୁଟୁମ୍ ଆସିକରି କହେବେ ଯେ ତମର୍ ଘରେ ମାଂସ ଭାତ୍ ନାଇଁ ହେଲା, ଆମେ ତମ ଘରକେ ଆସୁ ନାଇଁ ବୋଲିକରି। ସେତେବେଲକେ କିଏ ଆସିକରି କହେବା କହ କିନି? ତ ଇନ କିନି ମୁଇଁ ତାପରେ ଦୁଆର୍କେ ବନ୍ଧେଇ ଦଉଥିନି, ଆପଣମାନେ ତ ଦେଖିପାରୁଥିବେ। ଏଡ଼େ ବଡ଼ ଜରିକେ ବେଟ୍ମି, ବେଟି ସାରଲା ପରେ କିନି ସବୁ କେଚରା ଜବଡ଼ାକେ ସକଲି ସୁକଲା ଦେମି ଆରୁ ଉଜି ବନ୍ଧେଇ କରି ତାପରେ ଯିକରି ଗାଧି ଯିମି। ତ କାହାର୍ କଥା କେ ନାଇଁ ଶୁନ ଭାଇ, ନିଜର୍ ହିସାବେ ନିଜେ ଜିଅଁ। ନିଜକେ ଖୁସ୍ ରଖବାର୍ ଲାଗି ଆମେ ଜନମ୍ ହେଇଛୁଁ, ସମାଜକେ ଖୁସ୍ ରଖବାର୍ ଲାଗି ଆମେ ଜନମ୍ ନାଇଁ ହେବାର୍। ତ ଇ କଥାଟା ଯଦି ଆପଣମାନଙ୍କୁ ଭଲ୍ ଲାଗିଥିବା, ଇ କଥାରେ ଗୁଟେ ଲାଇକ୍ ଠୁକି କରି ପଲା ହନ୍ ଆରୁ। ତ ଇନ ମୁଇଁ ଗାଧି ବୁଡ଼ି ପକାଲି, ତାପରେ ପହେଲା ତ ମୁଇଁ ମେଡିସିନ୍ ଖାଇମି, କାରଣ ମୋର୍ ଖାଁସି, ସର୍ଦି, ଜର୍, ମୁଡ଼୍ କାଁ କାଣା ହଉଛେ ଯେ କେଜାନି କଥା ଏ। ତ ମତେ ମୋର୍ ସାଙ୍ଗ ଜଣେ କମେଣ୍ଟ କରିଥିଲେ ଯେ କାଁ ହେଲା ଯେ ହସ୍ପିଟାଲ ଯାଉଛ ବୋ ବୋଲିକରି। ତ ହେନ୍ତା କିଛି ବି ନା ହେବାର୍ ବୋ, ବହୁତ ସାରା ଜିନିଷ୍ ହଉଛେ, କାଁ କହେମି ଆରୁ। ମାନେ ମୋର୍ ଦେହକେ ଦେଖିକରି କିଏ କହେବା ଯେ ମୋର୍ ଦେହରେ କାଣା ବେମାର୍ ଥିବା ବୋଲିକରି, ଲେକିନ୍ ମୋର୍ ଦେହରେ ବ୍ଲଡ୍ ନାଇଁ ନା ବାଗି ଲାଗ୍ସି ମତେ କେହେ କେହେ। କାରଣ ମୋର୍ ଯେନ୍ ନାଇଁ କି ମୋର୍ ଗାଇନିକ୍ ପ୍ରୋବ୍ଲେମ୍ ମୋର୍ କେବେ ଖତମ୍ ହିଁ ନାଇଁ ହଉଛେ, ତ ହେଥିର୍ ଲାଗି ମତେ ଯିବାର୍ ଲାଗି ପଡ଼ିଥିଲା ହସ୍ପିଟାଲ। ତ ବେଶୀ କିଛି ଟାବଲେଟ୍ ତ ଆନି କରି ନାଇଁ ଆସିତେ, ଜର୍ର ପାରାସିଟାମଲ୍, ଖାଁସିରଟା, ଥଣ୍ଡାରଟା, ଯେନ୍ ମୋର୍ ଖାଁସି ହଉଛେ, ଠଁ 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 କରି ଖାଁସୁଛେ, ହେଇ ଥଣ୍ଡାରଟା। ଦେଖୁଛ, ନାଟ୍ ଦେଖଲା ଭୂତି, 500 ଟଙ୍କା ଦେଇଛୁଁ ଆମେ ବୋଲିକରି 2 ଦିନ ଯେ ନାଟ୍ ଦେଖିଗନୁ, 2 ଦିନ ନାଟ୍ ଦେଖା ବାହାରିବାର ଚକରରେ କିନି ଇଆଡ଼େ 500 ଟଙ୍କା ଫିର୍ ମେଡିସିନ୍ ଖାଇବାର୍ ଲାଗି ପଡ଼ଲା ନା। ନାଟ୍ ଦେଖିଯ ଆର୍ ଇଆଡ଼େ ମେଡିସିନ୍ ବି ଖାଉଥ। ତ ହେ ଦିନର୍ ନିନ୍ଦା କେଁଥି ଲାଗି ହଉଛେ, ସେ ଦିନେ ଏଖା ଆମେ ନାଟ୍ ଦେଖିଗନୁ ବୋଲିକରି ଆମକେ ଥଣ୍ଡା ବାଜଲା, ଥଣ୍ଡା ବାଜଲା ବୋଲିକରି ତ ଇ ସବୁ ଜିନିଷ୍ ହଉଛେ। ଆର୍ ତାପରେ କିନି ମୁଇଁ ଇନ ଚାହା ଟିକେ, ତା ସାଙ୍ଗେ ଚୁଡ଼ା ଟିକେ ଖାଇଦେମା, ଖାଇ ସାରଲା ପରେ ଘରର୍ କାମ୍ ବି ଲାଗି ପଡ଼ମା। ତ ବସ୍ ଏଟା ଥିଲା କଥା। ତ ଚାଲ ଫିର୍ ଚାହା ଟିକେ ପିମା। କହେମି, କହେମି, କାଁ ହେଲା ହରବର ହଉଛ? କାଟି କାଟି କରି ଦେଖୁଛ କେଁ? କାଟି କାଟି କରି ନାଇଁ ଦେଖ, କେତେବେଲେ ବି କହିଦେମି ମୁଇଁ କାଏଁ ଜାନ, ହେଁ କି ନି? ତ ପହେଲା ଚାହା ଟିକେ ପିସି ବୋ, ତାପରେ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ଟିକେ ରହ, ଚାହା ପିଇ ସାରସି ବୁଆ, ହଲହଲି ଯାଉଛି ରେ। ସକାଲୁ ଦୁଇ ତିନିଟା ଗାଡ଼ି ଯାଇ ସାରଲା ନା ଭୁଜି କରବାର୍ ଲାଗି। ଆକ୍ଚୁଆଲି ଏନ୍ତା ଦିନ ହେଲା କିନି ବହୁତ ଲୋକ୍ ଆମର୍ ଇନ ଡ୍ୟାମ୍କେ ଭୁଜି କରି ଆଏସନ୍। ତ ଆପଣମାନେ ସକାଲୁ କିନି ୱେଟ୍ କରିଥିବେ ଯେ ମୁଇଁ କାଣା ଗୁଟେ କହେମି, ମାନେ କାଣା କହେମି, ଆକ୍ଚୁଆଲି नानी बन गई यार। ମାନେ ଖୁସ୍ ଲାଗୁଛେ ଆଜ୍ ସକାଲୁ। ତ ଆଏଜ୍ କିନି ଆମର୍ ଘରତି ଖୁସଖବରୀଟେ ଆସ୍ଲା, ଆର୍ ଆଏଜ୍ କଲ୍ଟେ ଆସି ଯାଇଥିଲା। ତ ଚାଲୁନ୍ ଫିର୍ କଥା ହେଇଯିମା। ଆରୁ ଆମର୍ ଝିଆରୀ ଘରତି, ମାନେ ଆମର୍ ଝିଆରୀ ଘରତି ଆଏଜ୍ ରାତି 3:30 ବଜେ ଖୁସଖବରୀଟେ ଆସ୍ଲା, ବେବିଟେ ହେଇଛେ। ତ ଗଲା ବର୍ଷ ଫେବୃଆରୀ 17 ତାରିଖ ଦିନ ବିହା, ଆରୁ ଇ ବର୍ଷ ଏଖା, ମାନେ ଗଲା ବର୍ଷର କାଣା, ଇ ଫେବୃଆରୀ 17ରେ ବିହା, ଏଇଟା ଡିସେମ୍ବର, ଆଏଜ୍ କାଲି 12, ଆଏଜ୍ 13 ତାରିଖ ଦିନ ବେବିଟେ ହେଇଗଲା। ମାନେ କେତେ ଜଲ୍ଦି ଲାଇଫ୍ ଚେଞ୍ଜ ହେଇଯାଉଛି, ହେଁ। ତ ବହୁତ୍ଟେ ଖୁସଖବରୀଟେ ଆସିଲା। ଏବେ ତ ଦେଖି ଯାଇଥିତି ମୁଇଁ, ବାକି ଟିଟଲାଗଡ଼ ହେଇଥିଲେ ଦେଖି ଯାଇ ପାରିଥିତି। ତ ଏଇଟା ବଲାଙ୍ଗୀରରେ ସି ସେକ୍ସନ୍ ହେଲା, ତ ନର୍ମାଲ୍ ନାଇଁ ହେଇପାରଲା, ତ ହେଥିର୍ଲାଗି ବଲାଙ୍ଗୀର ନେଇଛନ୍ ବେଲକେ, ମୁଇଁ ଦେଖି ଯାଇ ନାଇଁ ପାରେ। ବହୁତ ଦୁରିଆ ହେଇଯିବା ଆମର୍ ଇନୁ, ଆରୁ ଯିବାର ଆସବାରଟା ସମ୍ଭବ ନାଇଁ ସେ। ଆର୍ ଯଦି ଟିଟଲାଗଡ଼ ହେଇଥିଲେ ସକାଲର୍ ବସ୍ରେ ଯାଇକରି ସନ୍ଧ୍ୟା ବସ୍ରେ ଫେରସ୍ତ ହେଇପାରିଥିତି ବେଲକେ। ଇଆଡ଼େ ଆମର୍ ଶଙ୍ଖ ବି ନାଇଁ ନା, ତାକର୍ ମା ଘର୍ ମତେ ପଚରୁଥିଲେ ସାକ୍ଷୀକେ ଭିଡିଓରେ କାଁ ହେଲା ନି ଆନବାର୍ ବୋଲି। ତ ଶଙ୍ଖ ଆରୁ ତାକର୍ ଯେନ୍ ସାକ୍ଷୀ ଛୁଆଟା ଯାଇଛେ ତାର୍ ଦିଦି ଘର୍, ତ ଆମେ ହିଆଡ଼େ ଗନୁ ଆର୍ କୁରାଲ୍ ପୂଜା ଦେଖି, ତ ଇମାନେ ଇଆଡ଼େ ଗଲେ କୁରାଲ୍ ପୂଜା ଦେଖି। ତ ଆନି ଯିବାର୍ ଲୋକ୍ ନାଇଁ ନା, ହେଥିର୍ ଲାଗି ନାଇଁ ଆନି ଯିବା। ଯେତେବେଲେ ସେ ମୋର୍ ଦିଅର୍ ଆସବେ, ସେତେବେଲେ ଯାଇକରି ଆନି ଯିବେ। ଆରୁ ସେ ଯଦି ଥିଲେ କିନି ଘରେ ମୁଇଁ ଯାଇପାରିଥିତି, ବାକି ହେଥିର୍ ଲାଗି କିନି ଆମେ ଦୁଇ ଜଣ ଏଖା ଥିଲୁ, ନନୀର୍ ମା ମୁଇଁ। ତ ନନୀର୍ ମା, ନନୀର୍ ବାପା ଯାଇଛନ୍, ଆର୍ ଦେବ୍ ମୁଇଁ ଘରେ ହିଁ ଅଛୁ। ତ ଯଦି ଯାଇକରି ଆସି ହଉଥିତା ବେଲେ ମୁଇଁ ଯାଇକରି ପଲେଇ ଆସ୍ତି। ତ ଯାଇ ନାଇଁ ପାରବାର୍, ହେଟା ଗୁଟେ ମୁସ୍କିଲ୍, ମତେ ଭଲ୍ ନାଇଁ ଲାଗଲା ବଲ ତ। ଟିଟଲାଗଡ଼ ହେଇଥିଲେ ପଲେଇ ଯାଇଥିତି, ତ ଟିଟଲାଗଡ଼ ନାଇଁ ହେଲା ବେଲକେ ଛନ୍ ମୁଇଁ ଯାଇ ନାଇଁ ପାରବାର୍, ନାଇଁ ହେଲେ ଯାଇଥିତି ବି। ବଲାଙ୍ଗୀର ହେଲେ ତ ସେନ ଫିର୍ ଦେଖ, ଆଏଜ୍ ଯିବ ବେଲେ କାଲ୍‌କି ହିଁ ଆସି ହେବା। ଆଏଜ୍ ଯଦି ସକାଲୁ ଯିବ, କାଲ୍‌କି ସନ୍ଧ୍ୟାରେ ହିଁ ଆସିପାରବ, ମାନେ 2 ଦିନ ଗୁଲା ଗୁଲା ଲାଗିଯିବା। ତ ହେଥିର୍ ଲାଗି ନାଇଁ ଯାଉନା। ଏକୁସିଆ ବେଲକେ ଦେଖମା, ଯିମା, ଆପଣମାନଙ୍କୁ ବି ଦେଖାମି। ତ नानी बन गई यार, मैं तो नानी है। ଆରୁ ଛୁଆର ଫଟୋ ମୁଇଁ ଦେଇ ଦଉଛେଁ। ଆକ୍ଚୁଆଲି ବହୁତେ କ୍ୟୁଟ୍, ନନୀ ବାଗି ଦିସ୍ବା ମତେ ଯାହା ଲାଗୁଛେ। ଭଲ୍ ହିସାବରେ ଦେଖଲେ ଯାଇକରି ଜାନି ହେବା। ତ ଏକୁସିଆ ବେଲେ ଗଲେ ଯାଇକରି ଦେଖାମି କେନ୍ତା ଦିସ୍ବା ଯେ, ନନୀ ବାଗି ଦିଶୁଛେ କି ସେ ଜୁଆଇଁ ବାଗି ଦିଶୁଛେ ଯେ। ହେ ଭଗବାନ! ଆର୍ 4-5 ବର୍ଷ ଗଲେ ମାନେ ମତେ ଦିଦି ଦିଦି ବୋଲି ଡାକବା। ଦିଦି ବୋଲୁଛି କି ଆଈ ବୋଲୁଛି ସେନେ। ଆମର୍ ଅଂଶିକା ସବସେ ଛୋଟ୍ ମାଉସୀ ମାଉସୀ ବୋଲୁଥିଲା। ଏବେ ଆମର୍ ଅଂଶିକା ଗୁଟେ ମାଉସୀ ବୋଲବା ଲୋକ୍ ଆସଲା। ଆମର୍ ଅଂଶିକା ତ ଛାଡ଼, ଆମର୍ ସାକ୍ଷୀକେ ମାଉସୀ ବୋଲବା। ଗୁଟେ ମା ବନବାଟା ବହୁତ ମୁସ୍କିଲ୍। ମାନେ ଏତେ କଷ୍ଟ ପାଇକରି ଗୁଟେ ଛୁଆକେ ଦୁନିଆକେ ଆନବାରଟା, ନିଜର୍ ବଡିର ଗୁଟେ ପାର୍ଟ ସେଟା ନି। ମାନେ ଆମର୍ ନନୀ ଏତ୍କି ବଡ଼୍ କେତେବେଲେ ହେଇଗଲେ ବାଗି ଲାଗୁଛେ ମତେ, ଜାନିଛ? ଯାହାକି ମୁଇଁ କାଲିର୍ ଆସ୍ଲା ବେଲ୍କେ ପାହି କରୁଥିନି, ସେ ଆଏଜ୍ ଏତେ ବଡ଼୍ ହେଇଗଲେ କେନ୍ତା, ମାନେ ଗୁଟେ ଛୁଆର ମା ହେଇଗଲେ କେନ୍ତା, ମତେ ହେନ୍ତା ଲାଗୁଛେ। ଆଏଜ୍ କିନି ମୁଇଁ ରାଏତ୍ ଭର୍ ନାଇଁ ଶୁଇ। ଯେତେବେଲେ ପହେଲା ଫୋନ୍ କଲେ ଯେ ନେଇ ହେଇପାରଲା ଟିଟଲା, ମୁଇଁ କହିଥିଲି, ଆକ୍ଚୁଆଲି ମୁଇଁ 6:30 ବଜେ ଫୋନ୍ କଲି, ତ ହସ୍ପିଟାଲ୍ ଏବେ ନେମୁ ବୋଲିକରି କହୁଥିଲେ। ଯେତେବେଲେ ଟିକେ ପେନ୍ ଅଧିକା ବଡ଼ ଲାଗେ, ତାପରେ ରାତି ଯେତେବେଲେ ସାୟଦ 12 କି 12:30 ଏନ୍ତା ଟାଇମ୍ରେ ଫୋନ୍ କଲେ ଯେ ନାଇଁ ହେଇପାରବାର୍ ଆରୁ ବଲାଙ୍ଗୀର ଆନିଛୁଁ। ତାପରେ କିନି ମତେ ଝୁମରା ନାଇଁ ପଡ଼ଲା। ସକାଲେ ଯେତେବେଲେ କିନି 3:30 ବଜେ କହେଲେ ଯେ ହଁ ହେଇଗଲା ଆରୁ ସି ସେକ୍ସନ୍ କରବାର୍ ପଡ଼ଲା ବୋଲିକରି, ତ ସେତେବେଲୁ ମତେ ମାନେ ଟିକେ ମାନେ ବହୁତ୍ ଡର୍ ଆକ୍ଚୁଆଲି। ସେନ୍ତା ଦିନ୍ ମାନେ ମତେ ବହୁତ୍ ଡର୍ ଲାଗ୍ସି। ଆଉ ତାପରେ ସକାଲ ପୁଆକେ ଯାଇକରି ମୁଇଁ ଶୁଇ ପଡୁଥିଲି ଝୁପ୍ କରି 5:30, 5 ବଜେ ବେଲକେ। ତ ଆଜ୍ ମୁଇଁ ଭଲସେ ଶୁଇବାର୍ ବି ନାଇଁ, ବାକି ଏତ୍କି ଯେ ଖୁସ୍ ଲାଗଲା ବୋ। ପହଲାଟା ବହୁତ ଡର୍ ଲାଗ୍ସି, ସେକେଣ୍ଡଟା ଏତେ ଡର୍ ନାଇଁ ବି ଲାଗୁନି। ତ ଚାଲ ଫିର୍ ମୁଇଁ ବି ଯାଏସିଁ, ରନ୍ଧାବଢ଼ା ଟିକେ କରମି। ଆକ୍ଚୁଆଲି ମୁଇଁ କାଲିର୍ ଖାଇର୍ ବି ନାଇଁ, ତ ଚାହା ଟିକେ ପିଇଛେଁ। ମତେ ଭଲ୍ ନାଇଁ ଲାଗବାର୍, ଦେଖୁଛ କି ନି ଆବାଜ୍ ଲାଗି, ହେଥିର୍ ଲାଗି ବଲାଙ୍ଗୀର ଏତେ ଦୁରିଆ ନାଇଁ ଯାଏ, ଫେର୍ ଥଣ୍ଡା ଫେର୍ ଧରବା। ଥଣ୍ଡା ତ ହେଇଯାଇଛେ, ଜର୍ ତ ହଉଛେ, ଫେର୍ ଥଣ୍ଡା ଧରବା, ହସ୍ପିଟାଲରେ ଯଦି ଶାଲ୍ ଟିକେ ସ୍ୱେଟରଟେ ନେଇକରି ଫେର୍ ଯିବ ବେଲକେ, ହେନ୍ତା ଭାବିକରି ଏକା ନେଇ ଯିବାର୍। ତ ବହୁତ ଦିନ ନା, ଖୁବ୍ ଜଲ୍ଦି ଏକୁସିଆ ବେଲକେ ତ ଯିମା। ଆର୍ 20 ଦିନ ଅପେକ୍ଷା କରି ପକାମା ନି କେଁ ଦେଖବାର୍ ଲାଗି। କାଁ ବଏଲ, କାଣା ହେଇଛେ ବୋଲିକରି ତ କମେଣ୍ଟ ଲେଖି ଦେଇଛ, ମୁଇଁ ଜାନିଛେଁ। ଆର୍ କେବେ ଗୁଟେ ବତାମି କାଣା ହେଇଛେ ଯେ, ଆରୁ ଫେର୍ ମତେ ଜାନବାର୍ ବି ଅଛେ, ଆରୁ ଫଟୋ ବି ମୁଇଁ ଭଲ୍ ହିସାବରେ ନାଇଁ ଦେଖାଲି, କେଁଥିର୍ ଲାଗି କି ଭଲ୍ ଫଟୋ ମୋର୍ ପାଖେ ବି ନାଇଁ ନା। କାରଣ ହେ ଆଁଖ୍ ଦୁଇଟା ଯେନ୍ ଦିଶୁଛେ, ହେଟା ହିଁ ମତେ ବି ଦିଶୁଛେ, ଆପଣମାନଙ୍କୁ ଯେତେ ଦିଶୁଛେ। ତ କାଣା କହେଲ, ଫୁଲ୍ ଭିଡ଼ିଓ ଦେଖାମି, କେନ୍ତା ଦିଶୁଛେ ଦେଖାମି। ଆମର୍ ଝିଆରୀକେ ଦେଖିଛ, ହେନ୍ତା ହିଁ ଦିଶୁଛେ। ଆର୍ କେନ ବେଶୀ ଦିଶୁଛେ କେଁ? ଭିଡ଼ିଓ ଫଟୋ କିନି ମୁଇଁ ଭାବଲି ଯେ ଛୋଟ୍ ଛୁଆର ପହେଲାରୁ ସେୟାର ନାଇଁ କରେଁ, ଯୋଉ ଦିନେ ଚାରେ ନାଇଁ ହେଲେ ଫେର୍ ଜାନୁଛ ତ, ସଭେ ତ ଖରାପ୍ ନାଇଁ କହନ୍, ବାକି କିଛି ଥିସନ୍ ଯେ କିନି ନଜର୍ ବି ଲଗେଇ ଦେସନ୍। ଆର୍ ନଜର୍ କିନି ରିଅଲ୍ ଥିସି, ହେଥିର୍ ଲାଗି ମୁଇଁ ଫଟୋ ନାଇଁ ଦେଖାବାର୍। ବାକି କିନି କେତେ କେଜି ହେଇଥିଲା? 2 କେଜି 800 ହେଇଥିଲା। ଆରୁ କାଁ କରବ କହ? ମାନେ ଯାହାକି ଆଏଜ୍ କାଲ୍ ଆର୍ ନର୍ମାଲ୍ ନାଇଁ ହେବାର୍ ନା। ଆରୁ ଆମର୍ ନନୀର ଟିକେ ହାଇଟ୍ ବି କମ୍ ଅଛି କିନି, ମତେ ଲାଗୁଥିଲା ଏଖା ଆଗରୁ, ତ ମୁଇଁ ନନୀକେ ବି ଆଗରୁ ଆଗରୁ କହୁଥିଲି। ତ ଏବେ ବି ଅଛନ୍ ତାଲି ହସ୍ପିଟାଲରେ, ଆରୁ 4-8 ଦିନ ଗଲେ ଛାଡ଼ବା ସେ ହସ୍ପିଟାଲରେ ବି। ତ ବଲାଙ୍ଗୀର ହସ୍ପିଟାଲରେ ଅଛନ୍। ଆରୁ ଏବେ ତ ମୁଇଁ ଯାଇ ନାଇଁ ପାରବାର୍, ନାଇଁ ହେଲେ କିନି ମୁଇଁ ଯାଇ ଯଦି ପାରୁଥିତି ବେଲେ। ଦେଖ, ଆମର୍ କାଣା ହେସି କି ଦେବ୍ ଆମର୍ କେନ୍ତା ଜାନୁଛ ତ, ଫେର୍ ସେମାନକେ ବି ଡର୍ ଲାଗ୍ସି ମତେ ଘାଏ ଘାଏ। ତ ହେଥିର୍ ଲାଗି ମୁଇଁ ନାଇଁ ଯିବାଟା ହିଁ ଠିକ୍ ଭାବଲି। ଆରୁ ଯଦି କିନି କିଛି ବି ପ୍ରୋବ୍ଲେମ୍ ହେଇଥିତା ବେଲେ ମୁଇଁ ଯାଇଥିତି। ଆରୁ ହେନ୍ତା ତ ହେଇ ତ ସାରଲା ନା, ଭାବି କରି କିନି ମୁଇଁ ନାଇଁ ଗଲି। ଆରୁ ଟିଟଲାଗଡ଼ ହେଇଥିଲେ ମାତ୍ର ମୁଇଁ ଏତେବେଲେ ତ ମୁଇଁ ହାଜର ହେଇ ସାରତି ନା ବୋ, ଥିତି କାଁ? ଭିଡ଼ିଓ ଲାଗି ନାଇଁ ସେ ବୋ, ଭିଡ଼ିଓ ଲାଗି ମୁଇଁ ସେନ ଗଲେ ଭିଡ଼ିଓ ହେଲେ ବନାତି କାଁ? ହେନ୍ତା ତ ଭାବସନ୍ ସଭେ ବାକି ଭିଡ଼ିଓ ଲାଗି ବୋଲିକରି ଯେ ମୁଇଁ ଭିଡ଼ିଓ ଲାଗି ନାଇଁ ସେ ବୋ। ବସ୍ ଖାଲି ମୋର୍ ମନ୍ ଥିଲା ଯାଇତି ବାଗି। ତ ମୁଇଁ ଫେର୍ ପଚରିଥିଲି, ଯଦି ନାଇଁ ହେଲେ କିନି କହେବ, ମୁଇଁ ଯିମି ବୋଲିକରି। ତ ମୁଇଁ ଗଲେ ହେବା ବୋଲି କିଛି କଥା ନାଇଁ ସେ ବୋ। ଯେତେବେଲେ ମୁସ୍କିଲ୍ ଟାଇମ୍ରେ ତମେ ଭଲ୍ ଖୁସି ଟାଇମ୍ରେ କିନି ସାଙ୍ଗେ ଠିଆ ନାଇଁ ହୁଅ, ଲେକିନ୍ ମୁସ୍କିଲ୍ ଟାଇମ୍ରେ କିନି ସାଙ୍ଗେ ଯେନ୍ ଠିଆ ହେଇଥିସି, ତାହାକେ ହିଁ ଲୋକ୍ ସୋର୍ କରୁଥିସନ୍ ଯେ ସେ ଆମର୍ ମୁସ୍କିଲ୍ ବେଲେ ଠିଆ ହେଇଥିଲା ବୋଲିକରି। ତମେ ଖୁସିରେ ତ ନଚା ଡେଗା ଟାଇମ୍ରେ ସଭେ ହିଁ ଠିଆ ହେସନ୍, ଦୁଃଖ୍ ଟାଇମ୍ରେ କିଏ ଠିଆ ନାଇଁ ହୁଏ। ତ ଇନ କିନି ମୁଇଁ ତାପରେ କାଣା ଗୁଟେ କରୁଥିନି, ପାଏନ୍ ଟିକେ ଗରମ୍ କରିଥିଲି ପିଇବାର୍ ଲାଗି। ଏକ୍ଚୁଆଲି ଥଣ୍ଡା ପାଏନ୍ ଯଦି ପିଇଦେମି, ପୁରା ଠେଁ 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 କରି କରି ଖାଁସି ଖାଁସି ମରି ଯାଉଛେଁ ମୁଇଁ। ତ ଆପଣମାନଙ୍କର ବି ଇ ଅଭ୍ୟାସ୍ କେଁ କହେବେ ତ, ଯେତେବେଲେ ହଉ କିନି ତମେ ଖାଲି ଗ୍ୟାସ୍ ପୁଛୁଥିବ, ଯେତେବେଲେ ହଉ। ତମର୍ ମୁହୁଁକେ ହେତ୍କି ଥର୍ ନାଇଁ ପୁଛବ ରେ ବୁଆ, ମାତର୍ ଗ୍ୟାସ୍କେ ହେତ୍କି ଥର୍ ପୁଛବ। ହେନ୍ତା କାହାର୍ କାହାର୍ ସାଙ୍ଗେ ହେସି କହେବ ତ, ଖାଲି ମୋର୍ ସାଙ୍ଗେ ହେସି କି ଆପଣମାନେ ବି ହେନ୍ତା ଥିସନ୍ ଯେ? ତ ବସ୍ ସେଟା ଥିଲା କଥା। ଆରୁ ମୁଇଁ କିନି ପହେଲା ତ ଦାଁତ୍ ଦରଦ୍ ହଉଥିଲା, ତ ମତେ କିନି କମୁ ହିଁ ନାଇଁ ଥିଲା, ଦାଁତ୍ ଦରଦ୍ କମୁ ହିଁ ନାଇଁ ଥିଲା। ଟାବଲେଟ୍ ଖାଉଥିଲି, ଫିର୍ ବି ମତେ ନାଇଁ କମୁଥିଲା। ତ ମୁଇଁ କିନି ଟିକେ ନୁନ୍ ପକେଇ କରି ମାନେ କୁରକୁଚା କରସି ଯେ କେନ୍ତା ହେବା ବୋଲିକରି ଟିକେ ମାନେ ଦେଖୁଥିଲି। ତ ଇନ ମୁଇଁ ପିଉଛେଁ ପାଏନ୍, ତାପରେ କିନି ନୁନ୍ ପକେଇ କରି କୁରକୁଚା କରମି। ଇଟା ନୁନ୍ ନାଇଁ ପକେଇଥାଇ ବୋ, ହେଥିର୍ ଲାଗି ଟିକେ ପିଉଛେଁ। ଗରମ୍ ଗରମ୍ ପାଏନ୍ ଟିକେ ଟିକେ ବି ପିଉଛେଁ ମୁଇଁ, ଆରୁ ସକାଲୁ ବି ପିଉଛେଁ। ତାରପରେ କାଲି ରାତି ରନ୍ଧା ହେଇଥିଲା ଚିକେନ୍, ତ କାଲି ରାତିର ଚିକେନ୍କେ କିନି ଏବେ ଗରମ୍ କରିଦଉଛେଁ। କାଲିର୍ କିନି ମୁଇଁ ଟୋଟାଲି ହିଁ ନାଇଁ ଖାଇଲି, ମାନେ ଏତ୍କି ମାନେ ମୁଇଁ କାଣା କହେମି ଆପଣମାନଙ୍କୁ, ଏନ୍ତା ଲାଗୁଥିଲା ଯେ କାଣା ଏନ୍ତା କଲେ ଯେ ଏତ୍କି ଟଙ୍କା ହେଇଗଲା ବୋଲିକରି। ଯଦି ଆମେ ଦୁଃଖ୍ ସୁଖ୍ ପଡ଼ିଥିତୁଁ, ଜର୍ମୁଡ଼୍ ହଉଥିତୁଁ ବେଲେ କିନି କିଛି ଗୁଟେ ଅଲଗା କଥା। କାଲି ମୁଇଁ ସୁନାର କନ୍ତର୍ ଭରବାର୍ ଲାଗି ଯାଇଥିଲି, ତ ସେନୁ ଯେତେବେଲେ ଜାନ୍ଲି ମାନେ କେତେ ଟଙ୍କା ହେଇଛେ କାଣା, ମୁଇଁ ପୁରା ମାନେ ମୋର୍ ହୋସ୍ ଉଡ଼ିଗଲା ସାୟଦ୍, ଜାନିଛ। ମାନେ ମୋର୍ ମୁଡ଼୍ କାମ୍ ନାଇଁ ଦଉଥିଲା କିଛି ବି, ମୁଇଁ କିଛି ବୁଝି ନାଇଁ ପାରୁଥିଲି। ମତେ ଏନ୍ତା ଲାଗୁଥିଲା ଯେ ମୁଇଁ କାଣା କରତି, କେନ୍ତା କରତି। ମାନେ ମୁଇଁ ଯେତେ ଭାବିଥିଲି କିନି ସେନୁ ଚାର୍ ଗୁନା ଅଧିକା ହେଇଯାଇଛେ ବେଲକେ ମୋର୍ ପୁରା ମାନେ ଫିର୍ ବି ମୁଇଁ ଯେନ୍ତା କରି ବି ମୁକଲାମି, କେନ୍ଥିର୍ ଲାଗି କି ସେଟା ମତେ ଦେବ୍ ପହଲା କରି ଘିନି ଦେଇଥିଲେ, ଆରୁ ମୁଇଁ ସେ ଜିନିଷଟାକେ କେତେବେଲେ ବି ନାଇଁ ଛାଣେ। ତ ମୁଇଁ ଆଗରୁ ହିଁ କହିଥିଲି, ଯେତେ ହେଲେ ବି ମୁଇଁ ମୁକଲାମି ଏଖା, ମୁଇଁ ନାଇଁ ଛାଣେ ବୋଲିକରି, ତ ମୁଇଁ କେତେବେଲେ ବି ନାଇଁ ଛାଣେ। ତ ଭୋକ୍ ଲାଗୁଥିଲା ନା ମତେ ସକାଲୁ ବି, ହେନ୍ତା କିଛି ହେଭି ତ ଖାଇ ନାଇଁ ଥିଲି, ଚୁଡ଼ା ଟିକେ ଖାଇଥିଲି। ତ 1 ବାଜି ଯାଇଥିଲା ନା ବେଲକେ କିନି ଇନ ଆୟୁ ଆର୍ ମୋର୍ ଲାଗି କିନି ଖୁରିରେ ଭାତ୍ କାଢ଼ଲି, ଆର୍ ଅଂଶିକାକେ ଅଲଗ୍ ସେ ଦେନି। ଆମେ ତିନି ମା ଛୁଆ ଖାଇଲୁଁ, ସେ ଦୁଇଟା ଫେର୍ ପଢ଼ି ଗଲେ, ଆର୍ ମୋର୍ କାମରେ ଫେର୍ ମୁଇଁ ଲାଗି ପଡ଼ନି। ତ ଇନ ବରିକେ ଶୁଖେଇ ଦେଇଥିଲି, ଭଲସେ କରି ଶୁଖି ଯାଉ 2-4 ଦିନ ବେଲକେ କିନି ଏନ୍ତା ହେସି କିନି, ଭଲ୍ ହେସି ଏନ୍ତା ରଖବ ବେଲେ। ଆର୍ ମିର୍ଚା ଯେନ୍ ନେଇକେଁ ଇଟା ମୋର୍ ମଝିଆ ମାକେ ଦୁରା ବାଗି ଦେଲି, ଆରୁ ମୁଇଁ ଦୁରା ବାଗି ରଖ୍ଲି। ତ ମତେ କହୁଥିଲେ ଯେ ତମେ କିନି ମିର୍ଚା ନାଇଁ ଦେବ ଦିଦି, ଭଲ୍ ନାଇଁସେ ବୋଲିକରି। ସତ୍ କଥା, ହେନ୍ତା ମୁଇଁ ଶୁନିଛେଁ ଯେ କାହାର୍ ହାତେ ମିର୍ଚା ଦେବ ଯଦି ବେଲେ କିନି ଏନ୍ତା ବିନା ମୂଲ୍ୟରେ ବୋଲ ତ କାହାକେ ଯଦି ତମେ ମିର୍ଚା ଦେଉଛ ବେଲେ ଝଗଡ଼ା ଲାଗସନ୍ ବୋଲିକରି ମୁଇଁ ଶୁନିଛେଁ ବୋ। ହେନ୍ତା କହେସନ୍ ଯେ ହାତେନେ ମିର୍ଚା ଦେଲେ କିନି ଝଗଡ଼ା ଲାଗସନ୍ ବୋଲିକରି। ଆର୍ କୁଲାରୁ ଯଦି କାଣା କାଢ଼ି କରି ଯଦି ତମେ କାହାକେ ଦଉଛ ବେଲେ ତମର୍ ଘରର୍ ଲକ୍ଷ୍ମୀ ଛାଡ଼ି ଯିବା ବୋଲିକରି ଯେନ୍ କହୁଥିଲେ ଯେ ମୁଇଁ ନାଇଁ ଜାନିଥିଲି। କାରଣ ଆମର୍ ଇନ କିନି ଆଖେ ପାଖେ ପ୍ରାୟ ଏବେ ସିନା ନା ଆମେ ବଜାରକେ ଯାଉଛୁଁ କି କେଜି ବାଟେ ଭାଜି ଶାଗ୍ ବିକ୍ରି ହଉଛେ, 10 ଟଙ୍କା, 20 ଟଙ୍କାରେ, 40 ଟଙ୍କା, 80 ଟଙ୍କା ଏନ୍ତା କେଜି ଯାଉଛେ, ହେ କି ନି? ତ ସେତେବେଲେ ଆମେ ଯେତେବେଲେ ଆସ୍ଲି ମୁଇଁ, ଆଏଜ୍କେ 2-4 ବର୍ଷର୍ ଆଗର୍ କଥା ବି, ତ ଏବେ ବି ଲୋକ୍ ହେନ୍ତା ବିକ୍ରି ହଉଛେ। ତ ଯେନ୍ କୁଲାରେ ଖେଜା କରି କରିକିନା ନାଇଁ କେଁ, ଦୁଇ ଖେଜା, ତିନ୍ ଖେଜା କରି କରି ନେଇକରି ଯେନ୍ ଖେଜାତି ଯେନ୍ ଚାଉଲ୍ ଦିଅନ୍ ଆରୁ ଧାନ୍ ଦିଅନ୍ ଆରୁ ଯେନ୍ ଶାଗ୍ ମାନେ ଭାଜି ଶାଗ୍, ଉଇଲ୍ ଡାଲ୍ ଏନ୍ତା ନାଇଁ ଘିନନ୍ କେଁ? ତ ମୁଇଁ ଇ ଜିନିଷ୍ଟା ଜାନି ନାଇଁ ଥିଲି। ତ କୁଲାରେ ନେଇକରି ଏଖା ସେମାନେ ବିକା ଭଞ୍ଜା ଯାହା ବି କରନ୍ କିନି, ତ ହେଥିର୍ ଲାଗି ମୁଇଁ ବି କୁଲାରୁ କାଢ଼ି କରି ଦେଇ ଦେଇଥିଲି। ତ ମୁଇଁ ଜାନି ନାଇଁ ଥିଲି ଯେ କେନ୍ତା ହେସି, କାଣା ହେସି। ଆରୁ ଆମର୍ ଇନ ତ ହେନ୍ତା ହିଁ କରସନ୍। ତାପରେ ବରିକେ କିନି ଦୁଇଟା ଡବାରେ ଭରି ଦେଲି, ଆର୍ ବଚଲା ବରିକେ ଗୁଡ଼ଗୁଣିଟାକେ ଛାନି ଦେମି। ତ ଇନ କିନି ମତେ ବନାବାର ଥିଲା ଜିରା, ଧନିଆ ଆରୁ ମିର୍ଚାର ପାଉଡର, ଯେନ୍ଟା କି ମୁଇଁ ଶାଗ୍ ତୁନ୍ରେ ଲଗାସି। ତ ଇନ କିନି ମୁଇଁ ପହେଲା ମିର୍ଚାକେ ଭାଜି ଦେଇଥିଲି। ଏକ୍ଚୁଆଲି ମିର୍ଚା କିନି ଖଡ଼ଖଡ଼ା ହେଇଯାଇଛେ, ଫିର୍ ବି ତାହାକେ ଟିକେ ଭାଜବାର ଜରୁରୀ ଥିସି। ଯଦି ଜିନିଷଟାକେ ନାଇଁ ଭାଜବ ବେଲେ ତାର୍ ବାସ୍ନାଟା ସେ ପ୍ରକାର ନାଇଁ ଆସେ ଆର୍ କଚା କଚା ସ୍ମେଲ୍ ଆସ୍ବା। ତ ଇନ ମୁଇଁ ଚାଏର୍ ଥର୍ କି ତିନ୍ ଥର୍ କରିକିରି ଭାଜି ଦେଇଥିଲି, ବହୁତ ପୁରା ବଢ଼ିଆ ସେ ପୁରା ଲାଲ୍ ଲାଲ୍ କରିକିରି, ମାନେ ଯେନ୍ତା କି ଟିକେ ଟିକେ ପୁଡ଼ା ପୁଡ଼ା ଟାଇପ୍ର ହେଇଯାଇଥିଲା। ତ ଏନ୍ତା କରି ମୁଇଁ ଦୁଇ ତିନ୍ ଥର୍ ଏନ୍ତା ଭାଜି ଦେଲି। ତାପରେ କିନି ମୁଇଁ ଜିରାକେ ଭାଜ୍ମି, ଧନିଆକେ ଭାଜ୍ମି ଆର୍ ଇଟାର ଗୁଣ୍ଡ କର୍ମି। ମୁଇଁ କିନି ପ୍ରାୟ ସବୁ ଗୁଣ୍ଡ, ମାନେ ଜିରା ଧନିଆ ଗୁଣ୍ଡ ଘରେ ବନାସି, ଏନ୍ତା ହଲ୍ଦି ଗୁଣ୍ଡ ଘିନି ଆନ୍ସୁଁ। ମୁଇଁ ଘରେ ବନାଲେ ବି ହେତା, ବାକି ମୁଇଁ ଘିନି ଆନ୍ସି, କାଏଁଥିର୍ ଲାଗି କୁଟି ନାଇଁ ପାରେ। ଆଘ କିନି ମା କୁଟି ଦଉଥିଲେ ବେଲକେ କିନି ଦୁଇ ଲୋକ୍ ମିଶିକରି କରି ପକଉଥିନୁ ବେଲକେ କିନି ଆମେ ହଲ୍ଦି ଗୁଣ୍ଡ ବି ଘରେ ଏଖା କରୁଥିଲୁ। ଲେକିନ୍ ଏବେ କିନି ହଲ୍ଦି ଗୁଣ୍ଡ ମୁଇଁ ଘିନି ଆନ୍ସି, ବାକି ସବୁ ମସଲା ଗୁଣ୍ଡ ମାନେ କିନି ମୁଇଁ ଘରେ ହିଁ ବନାସି। ଜିରା ଧନିଆ ଗୁଣ୍ଡ ହେଲା କି ଗରମ ମସଲା ହେଲା, ମୁଇଁ ଘରେ ହିଁ ବନାସି। ତ ହେନ୍ତା କରି ଯଦି ତମେ ଘରେ ବନଉଛ ବେଲେ କମ୍ ପଇସାରେ ଅଧିକା ଜିନିଷ୍ ବି ତମକେ ମିଲବା, ଆର୍ ତାର୍ ସାଙ୍ଗେ ସାଙ୍ଗେ କିନି ଭଲ୍ ଜିନିଷ୍ଟେ ବି ତମେ ଖାଇବାର୍ ଲାଗି ପାଏବ। ଆର୍ ଯେନ୍ ବାହାରଟା କିନି ସେଟା ଶୁଖେଇ କରି ରୁଚାସନ୍, ଲେକିନ୍ ଘରେ ତମେ ଭାଜି କରି ରୁଚବ ବେଲେ ତାର୍ ଟେଷ୍ଟ କେନ୍ତା ଆସ୍ବା? ତମେ କିନି ପହେଲା ମାଂସକେ ଭାଜ୍ବ, ତାର୍ ପରେ ଯାଇକରି ମସଲାକେ ଦେବ, କେନ୍ ଟେଷ୍ଟ ଆସ୍ବା? ପହେଲା ମସଲାକେ ଭାଜ୍ବ, ତାପରେ ମାଂସକେ ଦେବ, ସେଟାର୍ କେନ୍ତା ଟେଷ୍ଟ ଆସ୍ବା? ସବୁ କିନି ଅଲଗା ଅଲଗା ହିଁ ଟେଷ୍ଟ ଥିସି। ତ ଇ ଯେନ୍ ବରି ମୁଇଁ ଭାଜୁଛେଁ, ଆପଣମାନେ ଭାଜି କରି ଦେଖାବ ଦିଦି ବୋଲିକରି କହୁଥିଲେ, ତ ମୁଇଁ ଭାଜି କରି ବି ଦେଖଉଛେଁ। ଯଦି ଇଟାର୍ ଫୁଲ୍ ରେସିପିଟା ଆପଣମାନଙ୍କୁ ଦେଖବାର୍ ଅଛି ବେଲେ ମୁଇଁ ଆର୍ ଗୁଟେ ଭିଡ଼ିଓରେ କେବେ ଗୁଟେ ଦେଇଦେମି, କମେଣ୍ଟ କରବେ ମତେ ବାକି ଜରୁର ସେ। ତ ଏନ୍ତା କରି ଇଟା ଛୋଟ୍ ଛୋଟ୍ଟା ଯେନ୍ ଥିଲା ଗୁଣଗୁଣିଟା ମନକେ କିନି ସୁଜି ବରି କିନି ବହୁତ ବଢ଼ିଆ ହେସି, ମାନେ ଅଲ୍ପ ଦେଇଦେବ ବେଲେ କିନି ଅଲ୍ପ ଟିକେ ବନାବ ବେଲେ ବହୁତ ସାରା ହେଇଯାଏସି। ତମେ ଯଦି ବନଉଛ ବେଲେ କିନି ବହୁତ ସାରା ଗୁଟେ ପ୍ୟାକେଟ୍ ଯଦି ବନାବ, ଆରାମସେ ତମର ଦୁଇ ଡବା ବନିଯିବା। ତ ଇନ କିନି ମୁଇଁ ସବୁକେ ଛାନି ଦେଇଥିନି କୁଟକୁଟିଟା ମନକେ ଆର୍ ଡବା ଗୁଟେରେ ଭରି କରି ରଖିଦେମି। ଦେଖ କିନି ଏନ୍ତା କୁଟକୁଟିଟା ମନକେ କାଣା ହେସି କି ବେଶୀ ଆମେ ଇନେ ସେନେ ରଖ୍ମୁ ବେଲେ କିନି ହଜି ହଜି କରି ପଡ଼ିଯାଏସି। ତ ଇଟା ମୁଇଁ କାଲିର୍ କିନି ଛାନିଥିଲି, ଲେକିନ୍ ଇଟା ଖାଇ ନାଇଁ ପାରିଥିନୁ ବେଲକେ ଲସ୍ କରୁଥିଲା, ଲସ୍ କରୁଥିଲା ଯେ ସେଟାକେ ଫେର୍ ଥରେ ତେଲ୍ରେ ଦେଇକରି ଛାନିଦେଲି ବେଲକେ କିନି କୁରୁମ୍ କୁରୁମ୍ କଲା। ମୁଇଁ କେନ୍ ଜିନିଷ୍କେ ଫିକ୍ବାରେ ବିଶ୍ୱାସ୍ ନା ରଖେ, ମୁଇଁ ସେଟାକେ ଫେର୍ ଯୁଗାଡ଼ ମାରିକରି ଫେର୍ ଡବଲ୍ କାଣା ଗୁଟେ କରିକରି ଖାଇଦେମି, ହେନ୍ତା ଲୋକଟେ। ତ ଫାଇନାଲି ଇଟା ସରିଗଲା। ତାର୍ ପରେ ଇନ ବରି ମୁଇଁ ଆପଣମାନଙ୍କୁ ଦେଖଉଥିଲି କେତେ ବଢ଼ିଆ ହେଇଛେ, ପୁରା କ୍ରିସ୍ପି କ୍ରିସ୍ପି ହେଇଛେ। ତ ମୁଇଁ ଗୁଟେ ଖାଇ କରି ବି ଦେଖାଲି, ମାନେ ଖାଇ ବି ପକେଇଥିଲି ବୋ, ମୁଇଁ ଖାଇଲି ଟା କିନି ହେଥିର୍ ଲାଗି। ତାର୍ ପରେ ଇନ ଜିରା ଧନିଆ ଗୁଣ୍ଡକେ ଯେତେବେଲେ ମୁଇଁ ରୁଚି ବସଲି କିନି, ମାନେ ମୋର୍ ଗ୍ରାଇଣ୍ଡର ହିଁ ଖରାପ ହେଇଗଲା ବୋ, କାଣା କହେମି, ଜାର୍ ଖରାପ ହେଇଗଲା ଏକ୍ଚୁଆଲି। ତ ଇନ କିନି ଇ ଜାର୍ଟେ ଗଲା, ଇ ଜାର୍ଟେ ବି ଗଲା। ତ ଇଟା ଦେଖ, ଇଟା ଟେଢ଼ା ହେଇଯାଇଛେ, ହେଁ, ଆରୁ ଇଟା ଯେନ୍ ନିକେ ଢୁଣଗୋ କରିଗଲା, କାଁ କରବ କହ, କିନ୍ଦ୍ରେ ଭୁଁ କରୁଛେ। ତ ଇଟା ଗୁଟେ ଅଛେ, ବାକି ପତା ନାଇଁ ଇଟାର୍ ସାଙ୍ଗେ କାଣା ହେଲା ଯେ ଇଥି କିନି ମାନେ ହଉ ବି ନାଇଁ ଥିଲା, ଗୁଣ୍ଡ ମାନେ ବନୁ ହିଁ ନାଇଁ ଥିଲା, ଜାନିଛ କିନି। ତ ଇଟା ଗୁଟେ ବଡ଼୍ ଜାର୍, ମାନେ ସବକନୁ ବଡ଼୍ ଜାର୍। ତ ମତେ ଯେତେବେଲେ କିନି ନୂଆ ଜାର୍ କିଛି ଘିନି ଆନମି କି ହେଟାକେ ସଜାମି, ସେତେବେଲକେ ଯାଇକରି ଇଟାର ପାଉଡର ବନେଇ ପାରମି। ସେତେ ଦିନ ତକ୍ ଜରି ଭିତରେ ଗୁଟେ ଥିବା ଆରୁ ତ ଜରିରେ ଭରି କରି ରଖିଦେସି। ଆଜିର ଭିଡ଼ିଓଟା ଏତ୍କି ଥିଲା। ଆଶା ଯେ ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଛେ, ଲାଇକ୍ କରିକି ଯିବେ, ନାଇଁ ପାସରିବେ। ତ ବାଏ, ଫେର୍ ରହିଲି ମୁଇଁ ଆଜିର୍ ଲାଗି।